ଅଭିନେତା ବା ନେତା ମନୋଜ ମିଶ୍ର ଏନ୍ତି ଗୁଟେ କାମ କରିଛନ୍, ଯେନ୍ କାମ ଲାଗି କି ଯୁଗ ଯୁଗ ତାକର୍ ନାଁ ରହେବା। କାମଟା କାଣା ହେ, ସେ କାମ ଦ୍ୱାରା କାଣା ଲାଭ ହେବା ବା କେଁଟା ଲାଭ ହେବା, ସେ କାମ କାଏଁ ଯେ ଇହାଦେ ମୂଲ କରିଛନ୍, ତ ଜାନମା ଡିଟେଲ୍ସ ନେ। ଜୁହାର, ମୁଇଁ ପ୍ରକାଶ, ଆପଣମାନକେ ସ୍ୱାଗତ କରୁଛେଁ କୋଶଲ ସମ୍ବଲପୁରୀ ୟୁଟ୍ୟୁବ୍ ଚ୍ୟାନେଲକେ। ନମ୍ବର 1, ମନୋଜ ମିଶ୍ର ନାଁ କାଏଁ ଯେ ଯୁଗ ଯୁଗ ରହେବା? ତ ଆପଣମାନେ ଜାନିଥିବେ ଯେ ଇହାଦେ ବଲାଙ୍ଗୀରରେ କଂଗ୍ରେସ ତରଫରୁ ମନୋଜ ମିଶ୍ରକେ ଲୋକସଭା ପ୍ରାର୍ଥୀ ଘୋଷଣା କରାଯାଇଛେ। ଆଉ ଏନ୍ତି ଗୁଟେ ପହଲା ନେତା ବା ଏନ୍ତି ଗୁଟେ ପହଲା ଅଭିନେତା ଯେନେ କି କଂଗ୍ରେସ ପାର୍ଟି ବା କେନ୍ ଗୁଟେ ଦଳୀୟ ପାର୍ଟିରେ ଠିଆ ହେଇକରି ଜୟ କୋଶଲର ନାରା ଦିଛନ୍, ସେ ହଉଛନ୍ ମନୋଜ ମିଶ୍ର। ଆଗରୁ କେନ୍ସି ବି ନେତା ମନ୍ତ୍ରୀ ଜୟ କୋଶଲର ନାରା ନାଇଁ ଦେଇଥିରେ। ପହେଲା ଥର ଲାଗି ମନୋଜ ମିଶ୍ର ଜୟ କୋଶଲର ନାରା ଦିଛନ୍ ବା କୋଶଲ ରାଜ୍ୟ ଲାଗି ଲଢୁଛନ୍, ଯେନ୍ଟା କି ନିଜର ମା ମାଟିର୍ ହକ୍ ଲାଗି ଲଢୁଛନ୍। ଇଥିର୍ ଲାଗି ମନୋଜ ମିଶ୍ର ସବୁଦିନ ଯୁଗ ଯୁଗ ତାକର୍ ନାଁ ରହେବା। ସେକେଣ୍ଡ, ମନୋଜ ମିଶ୍ରକେ କାଏଁ ଯେ ଲୋକମାନେ ଯୁଗ ଯୁଗ ମନେ ରଖବେ ବା ତାଙ୍କର୍ ନାଁ ରହେବା? ତ ଠିକ୍ ସମିଆରେ ସେ ସମ୍ବଲପୁରୀ ଫିଲ୍ମ ମାଇଣ୍ଡ ଗେମ୍ ରିଲିଜ୍ କରିଥିଲେ। ଆଉ ଇ ମାଇଣ୍ଡ ଗେମ୍ଟା ଆମର୍ କୋଶଲାଞ୍ଚଲର ଯେନ୍ କୋଶଲ ସଂଗ୍ରାମୀମାନେ ଥିଲେ ବା କୋଶଲ ଅଞ୍ଚଲର ଯେନ୍ ଭାଇମାନେ ଥିଲେ, ସେମାନକେ ଫେର୍ ଥରେ ଜାଗୃତ କରିଥିଲା, ରିଚାର୍ଜ ଦେଇଥିଲା, ସେ ରିଷ୍ଟାର୍ଟ କରିଥିଲା ତାଙ୍କର, ଯେନ୍ଟା କି ସେମାନେ ମନ୍ଥର ଗତିରେ ନାଇଁ ଚାଲୁଥିଲା, ସେଟାକେ ହାଇ ସ୍ପିଡ଼ରେ ଟିକେ ଆଗକେ ଆସଲା। ଆଉ ଇହାଦେ ଦବଦବାଟା ଠିକ୍ ଧରିଛେ, ଆଉ ଆଗକେ କୋଶଲର ଲଢ଼େଇ ଆରମ୍ଭ ହେଇଯାଇଛେ। ତ ସେଥିର୍ ଲାଗି ବି ଲୋକମାନେ ତାଙ୍କେ ମନେ ରଖବେ। ନମ୍ବର 3, ମନୋଜ ମିଶ୍ରକେ କାଏଁ ଯେ ପଶ୍ଚିମ ଓଡ଼ିଶାର ଲୋକ୍ ବା କୋଶଲାଞ୍ଚଲର ଲୋକ୍ ଯୁଗ ଯୁଗ ମନେ ରଖବେ? ତ ଯୁଗ ଯୁଗ ମନେ ରଖବାର କାରଣଟା ହଉଛେ ଯେ ସେ ସମ୍ବଲପୁରୀ ଭାଷା ଲାଗି ଗୁଟେ ଯାତ୍ରା ଆରମ୍ଭ କରିଥିଲେ। ଆଉ ସେ 10ଟା ଜିଲ୍ଲାକେ ଯାତ୍ରା ବି କମ୍ପ୍ଲିଟ୍ କରିଥିଲେ। ଆଉ ଲୋକମାନକେ ଆମର୍ ଭାଷା, କଳା, ସଂସ୍କୃତି ଉପରେ ସଚେତନ କରିଥିଲେ, ଯାର୍ ଦ୍ୱାରା କି ଲୋକମାନେ ଫେର୍ ଥରେ ଜାନି ପାରଲେ। ଆଉ ଧୀରେ ଧୀରେ ଯେନ୍ଟା କି ଇହାଦେ କୋଶଲ ଅଞ୍ଚଲ ଲାଗି ବା କୋଶଲ ମା ମାଟି ଲାଗି ଯେନ୍ ୟଙ୍ଗ ଲୋକମାନେ ଥିଲେ, ଧଙ୍ଗରା ପିଲାମାନେ ଥିଲେ, ସେମାନେ ଜାଗି ଉଠିଛନ୍। ତ ଇଥିର୍ ଲାଗି ବି ମନୋଜ ମିଶ୍ରକେ ଯୁଗ ଯୁଗ ମନେ ରଖବେ। ଇଟା ତ ଥିଲା ପହେଲା କଥା। ନମ୍ବର 2, ମନୋଜ ମିଶ୍ର କେନ୍ କାମଟା ଆରମ୍ଭ କରିଛନ୍? ତ ମନୋଜ ମିଶ୍ର କୋଶଲ ରାଜ୍ୟର ଲାଗି ବା କୋଶଲ ଅଞ୍ଚଲ ଲାଗି କୋଶଲ ଷ୍ଟେଟ୍ ବନୋ ବୋଲିକରି କାମ ଷ୍ଟାର୍ଟ କରିଛନ୍ ବା ମୂଲ କରିଛନ୍। ତ କେନ୍ତା ବେଲେ ଆପଣମାନେ ଜାନିଥିବେ ଯେ ସେ ଯେନ୍ ଆଡ଼େ ବି ଯାଉଛନ୍, ଯେତେ ଲୋକ୍ ବି ପାଖ୍କେ ବି ଯାଉଛନ୍, ସଭେ ଯେନ୍ଟା କି ଜୟ କୋଶଲ, ଜୟ କୋଶଲ କହିକରି ଯେନ୍ଟା କି ମନୋଜ ମିଶ୍ରକେ ସ୍ୱାଗତ କରୁଛନ୍। ଆଉ ତାଙ୍କର ମନରେ, ହୃଦୟରେ, ମନରେ ଗୁଟେ ଏନ୍ତି ବସିଯାଇଛେ ବା ସେମାନଙ୍କର ଭାବନା ଆସିଛେ ଯେ ମନୋଜ ମିଶ୍ର କୋଶଲ ରାଜ୍ୟ ଲାଗି ଲଢୁଛନ୍ ବୋଲିକରି ସେମାନେ ସେଥିରେ ଲାଗି ପଡୁଛନ୍। ଆଉ ଯାର୍ ଦ୍ୱାରା କି ସେ କାମରେ ଜୁଆନ ପିଲାମାନେ ଉତରିଛନ୍ ବା ସେ କାମରେ ଧ୍ୟାନ ଦେଇଛନ୍। ତ ଇ କାମଟା ମନୋଜ ମିଶ୍ର ଷ୍ଟାର୍ଟ କରିଛନ୍। ନମ୍ବର 3, ମନୋଜ ମିଶ୍ର ଇ କାମଟା ଷ୍ଟାର୍ଟ କଲେ କାଣା ଲାଭ ହେବା ବା ଇ କାମ ଯେନ୍ କରୁଛନ୍, ଇତାର ଦ୍ୱାରା କେଁଟା ଲାଭ ହେବା? ତ ଆପଣମାନେ ଜାନିଥିବେ ଯେ କିଛି କାମ ଗୁଟେକେ ପ୍ରଚାର ପ୍ରସାର ବା ଆଡଭର୍ଟାଇଜ୍ ନାଇଁ କଲେ ଆଜକାଲ ସେଟା ବିଲୁପ୍ତ ହେଇଯାଉଛେ ବା ସେଟା ଦବି ଯାଉଛେ। ବିଜନେସ୍ ବି ହେଇଥାଉ କି ଯେନ୍ସି କାମ ଗୁଟେ ବି ହେଇଥାଉ, ସେଟାକେ ଯଦି ଆପଣ ସେଟାକେ ଆଡଭର୍ଟାଇଜ୍ ନାଇଁ କରବେ କି ସେଟା ନାଇଁ ଦେଖାବେ ବେଲେ ସେଟା ଧୀରେ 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 ବହୁତ ଦିନ ଲାଗିଯାଉଛେ। ହେଲେ ମନୋଜ ମିଶ୍ର ଇ ଯେନ୍ କୋଶଲ ଅଞ୍ଚଲ ଲାଗି ଲଢୁଛନ୍, ସେଟା କାଣା ହଉଛେ କି ଲୋକମାନେ ଜାନି ପାରୁଛନ୍, ଟିଭି ମିଡ଼ିଆ ମାଧ୍ୟମରେ ହଉ, ସୋସିଆଲ ମିଡ଼ିଆ ମାଧ୍ୟମରେ ହଉ, ନ୍ୟୁଜ୍ ମିଡ଼ିଆ ମାଧ୍ୟମରେ ହଉ, ଆଡଭର୍ଟାଇଜ୍ ହଉଛେ, ଯାର୍ ଦ୍ୱାରା କି ପଶ୍ଚିମ ଓଡ଼ିଶାର ଲୋକମାନେ ଆଉ ଦେଶ ବିଦେଶ ଅଲଗା ରାଜ୍ୟର ଲୋକମାନେ ବି ଜାନି ପାରୁଛନ୍ ଯେ କୋଶଲ ରାଜ୍ୟ ବୋଲିକରି ଗୁଟେ ତେଜିଛେ ବୋଲିକରି। ଆଗରୁ ତ ଆମର କୋଶଲ ସଂଗ୍ରାମୀମାନେ ବହୁତ ଅଛନ୍, ତାଙ୍କର୍ ନାଁ କାଣା କହିବି ଭାଇ, 30-30 ବରଷ ସେମାନେ ଲଢ଼ି ଆସିଛନ୍। ତ ଇହାଦେ ଯଦି ବଡ଼ ବଡ଼ କୋଶଲ ସଂଗ୍ରାମୀମାନେ କହିବି ବେଲେ ଅର୍ପଣ ଅଛେ, ତାର୍ ପରେ ରମଣୀ ଦନ୍ତା ଅଛନ୍, ତ ବହୁତ ଜଣ ଅଛନ୍ ଭାଇ। ଯଦି ଲିଷ୍ଟ ବନାବି ନା, ତ ସକାଲ ପେଇଯିବା। ତ ସକାଲ କାଣା ପାଏବା, ଦିନ ସରିଯିବା ଭାଇ। ବହୁତ ଜଣ ଅଛନ୍, ପ୍ରତ୍ୟେକ ଗାଁରେ, ପ୍ରତ୍ୟେକ ବ୍ଲକରେ, ପ୍ରତ୍ୟେକ ପଞ୍ଚାୟତରେ ଅଛନ୍। ସେମାନେ ମହାନ ହେ, ସେମାନେ ଯେନ୍ଟା କି ଭଲ୍ କାମ କରୁଛନ୍। ତ ଇ ଯେନ୍ ମନୋଜ ମିଶ୍ର ଆସିଛନ୍ କଂଗ୍ରେସରେ, ତ ଆପଣମାନେ ଇହାଦେ ଦେଖବେ, ଯେନ୍କେ ଯିବେ ଜୟ କୋଶଲ, ଜୟ କୋଶଲ କହିକରି ସେ ତାଙ୍କେ ସ୍ୱାଗତ କରବେ, ଜୟ କୋଶଲ, ଜୟ କୋଶଲ ଯେନ୍ଟା ଶୁନବେ ବା ସେ କୋଶଲର ନାରା ଦି କରି କହେବେ, ତ ସବୁ ଲୋକ୍ ଜାନିପାରବେ ଆଉ କୋଶଲର ପ୍ରଚାର ପ୍ରସାର ହେବା। ଇଟା ନାଇଁ ନା, ସେଟା ନାଇଁ ନା, ଇଟା ହଉଛେ, ସେଟା ହଉଛେ, ଯାର ଦ୍ୱାରା କି ଲୋକମାନେ ବୁଝିପାରବେ। ତ ମୁଇଁ ତ ଗୁଟେ କଥା କହେବି ବଲାଙ୍ଗୀର ଡିଷ୍ଟ୍ରିକ୍ଟର ଲୋକମାନକେ ଯେ ଆପଣ ପହଲା ଆମର କୋଶଲ ପାର୍ଟି ଯେନ୍ଟା ଅଛେ, ମା ମାଟି କୋଶଲ ପାର୍ଟିକେ ସପୋର୍ଟ କରବେ। ସେକେଣ୍ଡରେ ଯେନେ କୋଶଲ ଲାଗି ଲଢୁଛେ ତାକେ ସପୋର୍ଟ କରବେ। କାଏଁ ଯେ କି କଂଗ୍ରେସରେ ବି ଯଦି ମନୋଜ ମିଶ୍ର ଆସବେ ବେଲେ ବିଧାନସଭାରେ ଆବାଜ ଉଠାବେ, ଆଉ କୋଶଲର ଯଦି ସମ୍ବଲପୁର, ବରଗଡ଼, ତାରପରେ ଝାରସୁଗୁଡ଼ା, ତ ଇ ସବୁ ରାଉରକେଲା, ଏନେ ଏନେ ବି ଯଦି କେହି ଜିତୁଛନ୍, ନୂଆପଡ଼ା, ଏନେ ଏନେ କଳାହାଣ୍ଡି, ବଲାଙ୍ଗୀରରେ ଯେନ୍ମାନେ ଜିତୁଛନ୍, ସେମାନେ ବି ଯେନ୍ଟା କି ଆବାଜ ଉଠାବେ, ଯାର ଦ୍ୱାରା କି ଆଗକେ ଆମର ଯି ପାରବା, ଆମର କୋଶଲର ବାର୍ତ୍ତାଟା ଯି ପାରବା, ଆର୍ କୋଶଲ ରାଜ୍ୟ ଫର୍ମେସନ୍ ଜଲ୍ଦି ଟିକେ ହେଇପାରବା। ତ ଇ କାମଟା ଯେନ୍ ଷ୍ଟାର୍ଟ କରିଛନ୍, ଇ କାମ ଦ୍ୱାରା ଇଟା ଲାଭ ହେବା ଯେ ପ୍ରଚାର ପ୍ରସାର ହେବା, ଆଉ ସେ ଯେନ୍ ଭଲ୍ କାମଟା କରିଛନ୍, ଯାର ଦ୍ୱାରା କି ଲୋକମାନେ ଜାନି ପାରବେ ଆର୍ ଲୋକମାନେ ବୁଝି ପାରବେ ଯେ କୋଶଲ ରାଜ୍ୟ କାଏଁ ଯେ ଦରକାର। କାଏଁ ଯେ କି ଭାଇ, ଆପଣମାନେ ଜାନିଥିବେ ଯେ ଯେତେବେଲେ ଓଡ଼ିଶା ବନିଥିଲା, ତ କୋଶଲ, କଳିଙ୍ଗ ଆର୍ ଉତ୍କଳକେ ନେଇକରି ବନିଥିଲା। ଆଉ ସେ ସମୟରେ ଯେନ୍ ସବୁ ପ୍ରତିଶ୍ରୁତି ଦେଇଥିଲେ ବା ଯେନ୍ ସବୁ କଥା ଦେଇଥିଲେ, ଯେନ୍ ସବୁ ଗାଇଡ଼ଲାଇନ୍ସ ଲେଖା ହେଇଥିଲା, ସେଟାକେ ସେମାନେ ପିଲକି ଉଡ଼ା ଉଡ଼େଇ ଦେଲେ, ମାନେ ସେଟାକେ ଯେନ୍ଟା କି ଉଡ଼େଇ ଦେଲେ, ଆଉ ଖାଲି କଟକ, ଭୁବନେଶ୍ୱର, ପୁରୀକେ ଡେଭଲପ୍ କଲେ। ଆଉ ଯେନ୍ ଜାଗାନେ ଆମର୍ ରାଜଧାନୀ ବନାବାର କଥା ହେଇଥିଲେ, ସେ ଜାଗାକେ ବି ନାଇଁ ବନାଲେ। ଆଉ ଇହାଦେ ପଛୁଆ କରି କରି ଆମକେ ରଖଲେ। ଯେନ୍ ସବୁ କଲକାରଖାନା ମାନେ ଥିଲା, ଚିନି ହଉ, ସୂତା କଲ୍ ହେଉ, ସିମେଣ୍ଟ ହେଉ, ଯାହା ବି ହଉ, ସବକେ ଯେନ୍ଟା କି ବିକି ବୁକା କରି, ଡୁବେ ଡୁବା କରି ଓଡ଼ିଶା ସରକାର ଖତରନାକ କରି କରି ସବକେ ବେକାର। ଆଉ ଏନନୁ ଦାଦନ ଗଦା ଗଦା ସୃଷ୍ଟି ହେଲେ। ଆଉ ଦାଦନ ଯିକରି ଲୋକମାନେ ସେନନୁ ପଇସା ଆନଲେ, ରେଭିନ୍ୟୁ ଆନଲେ। ରେଭିନ୍ୟୁ ଆନଲା ପରେ ଗାଁରେ ଆଗଲି 20 ବର୍ଷ ତଲେ କେତେ ମଦ ଦୁକାନ ଥିଲା ଆପଣ ଦେଖୁନ୍, ମଦ ଦୁକାନ ନାଇଁ ଥିର୍। ଇହାଦେ ଗାଁରେ ଚାର୍ ଚାରଟା, ପାଞ୍ଚ ପାଞ୍ଚଟା। ସେ ମଦୁଆ ମାନେ ଯେନ୍ମାନେ କି ଲୋକମାନେ ନାଇଁ ଜାନବାର୍, ଯେନ୍ମାନେ କି ଜାଗୃତ ହେଇ ନି ପାରବାର୍, ସଚେତନ ନି ହେଇ ପାରବାର୍, ସେମାନେ ମଦ ପେନ୍ ପିଇ କରି ସରକାରକେ ରେଭିନ୍ୟୁ ଦଉଛନ୍। ତାର୍ ରେଭିନ୍ୟୁ ଦେଇ କରି ନିଜର ବଡିକେ ବେକାର କରୁଛନ୍, ନିଜର ମାଇଣ୍ଡ ସେଟ୍, ନିଜର ଯେନ୍ଟା କି ମେମୋରି କାର୍ଡକେ ଖରାପ କରୁଛନ୍, CPU, RAM, ରୋମ୍ ସବ୍ ପୁରାପୁରି ହ୍ୟାଙ୍ଗ ହେଇଯାଉଛେ। ଆର୍ ଯେନ୍ଟା କି ହ୍ୟାଙ୍ଗ ହେଲା ପରେ ସିଷ୍ଟମଟା ବି ଆମର ପଶ୍ଚିମ ଓଡ଼ିଶା ହ୍ୟାଙ୍ଗ ହେଇଯାଇଛେ। ସେଟାକେ ଇହାଦେ ଆମର କୋଶଲ ସଂଗ୍ରାମୀ ମାନେ ସେଥିରେ ଆଣ୍ଟିଭାଇରସ୍ ଡାଲୁଛନ୍ ଆଉ ଧୀରେ ଧୀରେ ସେଟାକେ ରିକଭର କରୁଛନ୍, ଆଉ ଯେନ୍ କାମଟା ହେଲା ସେଟାକେ ରିଷ୍ଟାର୍ଟ କରୁଛନ୍ ବା ସେଟାକେ ଫେର୍ ଥରେ ରିଷ୍ଟାର୍ଟ କରି କରି କାମକେ ଆରମ୍ଭ କରିଛନ୍। ତ ଇହାଦେ ଜାନମା ଶେଷରେ କନକ୍ଲୁଜନ୍, ମନୋଜ ମିଶ୍ର କାଏଁ ଯେ ଇହାଦେ କୋଶଲ ରାଜ୍ୟ ଲାଗି ଲାଗି ପଡ଼ିଛନ୍, ଆଗରୁ କାଏଁ ଯେ ଲାଗି ନାଇଁ ପଡ଼ିଥିଲେ? ଆଗରୁ ତ ମନୋଜ ମିଶ୍ର ଓଡ଼ିଆ ଫିଲ୍ମ ଇଣ୍ଡଷ୍ଟ୍ରି, ଓଡ଼ିଆ ଫିଲ୍ମ ଇଣ୍ଡଷ୍ଟ୍ରି କହୁଥିଲେ, ଆଉ ଓଡ଼ିଆ, ଓଡ଼ିଆ କହୁଥିଲେ। ହେଲେ ଇହାଦେ ସେ କାଏଁ ଯେ ଓଡ଼ିଆକେ ଛାଡ଼ିକରି ଇତିକେ ଢୁକଲେ? ତ ବହୁତ ଲୋକର ମନରେ ଇଟା ଗୁଟେ ଭାବନା ଅଛେ ଯେ ସେ ରାଜନୀତି କରବାର୍ ଲାଗି ଆସିଛନ୍। ହୋଇପାରେ, ରାଜନୀତି ବି ହେଇପାରେ, ହେଇପାରେ ସେ ଯେନ୍ଟା କି କୋଶଲ ରାଜ୍ୟର ଲାଗି ବି କରିପାରନ୍। ତ ଆପଣମାନେ ଜାନିଥିବେ ଯେ ଇ ଦୁନିଆରେ ଯେନେ ଭଲ୍ କାମ କରସି, ତାର୍ ଯେନ୍ଟା କି ଅମର ହେଇଯାଏସତ୍ ବା ସେ ଯେନ୍ଟା କି ଭଗବାନର ମାନ୍ୟତା ପାଇଯାଏସି, ଆଉ ଯିଏ ଖରାପ କାମ କରସି ସେ ଅସୁରର ଯେନ୍ଟା କି ମାନ୍ୟତା ପାଏସି। ଏକ ତ ଲୋକ୍ ଭଲ୍ କାମ କରି କରି ଯେନ୍ଟା କି ସବୁଦିନ ଲାଗି ମନେ ରହିଯାଏସନ୍, ଏକ ତ ଲୋକ୍ ଖରାପ କାମ କରି କରି ସବୁଦିନ ଲାଗି ମନେ ରହିଯାଏସନ୍। ଯେନ୍ତା କି ଆପଣମାନେ ଜାନିଥିବେ, ବୀର ସୁରେନ୍ଦ୍ର ସାଏ ଭଲ୍ କାମ କରି କରି ମନେ ରହିଯାଇଛନ୍, ଦୟାନିଧି ଖରାପ କାମ କରି କରି ମନେ ରହିଯାଇଛନ୍, ରାମ ଭଲ୍ କାମ କରି କରି ମନେ ରହିଯାଇଛନ୍, ରାମ ଗୁଟେ ବି ଯେନ୍ଟା କି ଦେଖ, ତାରପରେ ରାବଣ ଯେନ୍ଟା କି ଖରାପ କାମ କରି କରି ମନେ ରହିଯାଇଛନ୍। ତ ଇ ଯେନ୍ ରାମ ଆର୍ ରାମାୟଣ, ଇଟା ତ ଯେନ୍ଟା କି ଗୁଟେ ଶିକ୍ଷା ଦିଆଯିବାର୍ ଲାଗି ଭଗବାନର ଗୁଟେ କାମ ହେ କହ, ବା ଯେନ୍ଟା କି ଗୁଟେ ପ୍ରକୃତିର ଖେଲ୍ ହେ କହ, ବା ଯେନ୍ଟା ବି ହେଇଥାଉ, ମୁଇଁ ତ ନାଇଁ ଜାନବାର୍। ତ ସେଟା ଶିକ୍ଷା ଦେବାକେ ହେ। ରାମ ହେଲା, ମହାଭାରତ ହେଲା, ଯେନ୍ କଥା ମାନେ ଅଛେ, ପୌରାଣିକ କଥା, ସେଟା ଆଜ୍ ପତେ ତାର୍ ଗୁମର ନାଇଁ ଫିଟବାର୍, ସେଟା ପୌରାଣିକ ହେ। ହେଲେ ଇହାଦେ ଯେନ୍ କଥାଟା ମାନେ କହୁଛେଁ, ସେଟା ଦେଖ, ଯେନ୍ ମାନେ ଭଲ୍ କାମ କରିଛନ୍, ଭଲ୍ କାମ, ମହାତ୍ମା ଗାନ୍ଧୀ ମନେ ରହିଯାଇଛନ୍, ନଥୁରାମ ମନେ ରହିଯାଇଛନ୍, ତ ଜବାହରଲାଲ ନେହେରୁ ମନେ ରହିଯାଇଛନ୍, ସୁଭାଷ ଚନ୍ଦ୍ର ବୋଷ ମନେ ରହିଯାଇଛନ୍, ଲକ୍ଷ୍ମଣ ନାୟକ ମନେ ରହିଯାଇଛନ୍। ଆଉ ଯେନ୍ ମାନେ ଭଲ୍ କାମ କରିଛନ୍ ଭାଇ, ସେମାନେ ତ ମନେ ରହେବେ ଏକା ରହେବେ, ସବୁଦିନ ଇତିହାସ ରହିଯିବା। ହେନ୍ତି ମନୋଜ ମିଶ୍ର ବି ଯଦି ଠିକ୍ କାମ କରବେ ବୋଇଲେ ସବୁଦିନ ଲାଗି ମନେ ରହେବେ, ଖରାପ କାମ କଲେ ବି ସବୁଦିନ ଲାଗି ମନେ ରହେବେ। ସେ ଯଦି କଂଗ୍ରେସରୁ ଜିତିକରି ବିଜୟ ମାଲ୍ୟା, ନୀରବ ମୋଦି ହେବେ ବୋଇଲେ ବି ମନେ ରହେବେ। ହେଲେ ସେ ଖରାପ କାମର ସେ ତାକେ ଏତ୍କି, ଏତ୍କି, ଏତ୍କି ପଡ଼ବା ଯେ ଆଉ ସେ ପଶ୍ଚିମ ଓଡ଼ିଶାରେ ପଶ୍ଚିମ ଓଡ଼ିଶା, ସେ ଭାରତରେ ବି ରହି ନି ପାରନ୍। ତ ଆପଣମାନେ ବୁଝିପାରୁଥିବେ କୋଶଲ ଅଞ୍ଚଳର ପିଲାମାନର ତାକତ ଆଗକେ ଦେଖବେ। ତ ଆମର୍ ଟପିକଟା ଥିଲା ଯେ ସେ ଲାଷ୍ଟରେ କାଏଁ ଯେ ଯେନ୍ଟା କି ଇ କୋଶଲ ସଂଗ୍ରାମୀ ହେଲେ ବା କୋଶଲ ଲାଗି କାଏଁ ଯେ ଲଢ଼ିଛନ୍। ତ ଆପଣମାନେ ଜାଣିଥିବେ ଯେ ସେ ଯେତେବେଲେ ଫିଲ୍ମ ଇଣ୍ଡଷ୍ଟ୍ରିରେ ଥିଲେ, ମାଇଣ୍ଡ ଗେମ୍ ରିଲିଜ୍ କଲେ, ସେ ସମୟରେ ଗୋଟେ ଫିଲ୍ମ ଆସିଥିଲା ରାମ। ତ ଯେତେବେଲେ ରାମ ମୁଭି ଆସଲା, ତ ଡାଇରେକ୍ଟର ମାନେ, ଆକ୍ଟର ମାନେ କହିଲେ ଯେ ମନୋଜ ମିଶ୍ର ପଶ୍ଚିମ ଓଡ଼ିଶାରେ, ସମ୍ବଲପୁରରେ ଏଇ ଫିଲ୍ମକେ ନାଇଁ ଚଲେଇ ଦେବାର୍। ତ ସେଟା କେତେ ସତ୍ କେତେ ମିଛ୍, ସେଟା ତ ତାର୍ ଖବର ପାତି କିଛି ନାଇଁ ମିଲଲା। ତାର୍ ପରେ ବି ଆମର୍ ପଶ୍ଚିମ ଓଡ଼ିଶାର ଜଣେ ବୁହେନ୍ ଗୁଟେ, ସେ ବି ଓଡ଼ିଆମାନଙ୍କର ସାଥ୍ ଦେଲେ ଆଉ ଫିଲ୍ମ ବନାଲେ, ଯିକରି ଧାରଣାରେ ବସଲେ। ହେଲେ କେତେଟା ଫିଲ୍ମ ଟକିଜ୍ ବନଲା, କେତେଟା ଫିଲ୍ମ ହଲ୍ ବନଲା, କେତେ ତାକେ ସପୋର୍ଟ କଲେ, ସେ ବି ଜାନି ପାରଲେ। ମନୋଜ ମିଶ୍ର ଯେନ୍ କଥାଟା କହୁଥିଲେ ଓଡ଼ିଆ ଫିଲ୍ମ ଇଣ୍ଡଷ୍ଟ୍ରିରେ ଭାଇ, ସେଟା ସତ୍ କଥା କହୁଥିଲେ। ସେ କହୁଥିଲେ ଯେ ଇଟା ସୁଧରାଅ, ସେଟା ସୁଧରାଅ। ଗୁଟେ ହିରୋ ହେବ ଆଉ କିରକିରି ଦଉଥିବ, ଏ କରି ଡେଗି ଦଉଥିବ, ଫିଲ୍ମର କିଛି ସେନ୍ସ ନାଇଁ ଥିବା, ମ୍ୟୁଜିକ୍ ନାଇଁ ଥିବା, ସେଥିରେ ଗୁଟେ ତାର୍ ଇମୋସନ୍ ନାଇଁ ଥିବା ବେଲେ ସେଟା ଫିଲ୍ମ କୁହାଯିବା କେଁ? ଦେଖ, ଯେନ୍ ଫିଲ୍ମ ମାନେ ବନେଇଛନ୍ ଇହାଦେ 2000 ମସିହାର ଭିତରେ, ତ ସେ କଥା ମାନେ କହୁଛେଁ। ତ ଆଗର୍ ଯେନ୍ ଆକ୍ଟର ମାନେ ଅଛନ୍ ଓଡ଼ିଆରେ, ଠିକ୍ ଆକ୍ଟର ମାନେ ଅଛନ୍, ତ ଭଲ୍ ଭଲ୍ ଫିଲ୍ମ ବି ବନେଇଛନ୍। ଆମେ ଆଗ ସିଦ୍ଧାନ୍ତର ଦେଖିଛୁଁ, ବିଜୟ ମହାନ୍ତିର ଦେଖିଛୁଁ, ଉତ୍ତମ ମହାନ୍ତିର ଦେଖିଛୁଁ, ରାୟମୋହନ, ଇ ମାନେ ଥିଲା ବେଲେ ଠିକ୍ ବନେଇଥିଲେ ଭାଇ, ଫିଲ୍ମ ମାନେ ଠିକ୍ ଲାଗୁଥିଲା। ହେଲେ ଇହାଦେ ଯେନ୍ ଫିଲ୍ମ ମାନେ ବନେଇଛନ୍ ନା ଓଡ଼ିଆରେ, ଦେଖିଲେ ଗୋଟେ ଅଜବ ପ୍ରକାରର ଫିଲ୍ ହେସି। ହେଲେ ଆମର୍ ସମ୍ବଲପୁରୀ ଫିଲ୍ମକେ ଦେଖ, ଶଲା ବୁଢ଼ା, ଶଲା ବୁଢ଼ାର ବଦଲା, ଭୁଖା, ଆଦିମ ବିଚାର, ଇ ଫିଲ୍ମ ମାନେ କେତେ ସୁନ୍ଦର ଭାଇ, ବୁଝି ପାରୁଥିବେ। ଆଉ ଛୋଟ ଛୋଟ ଯେନ୍ କ୍ରିଏଟର ମାନେ ଅଛନ୍ ନା, ୟୁଟ୍ୟୁବରେ ବନଉଛନ୍, ସେମାନଙ୍କର ଫିଲ୍ମ ବି ବହୁତ ଭଲ୍। ଖରା, ତାର୍ ପରେ ଏଖେ ଚୋଟେ, ଏଖେ ଚୋଟେ ଗୋଟେ କରାହେଇଥିଲା, ସେଟାକେ ତ ରିଲିଜ୍ ନାଇଁ କରିଦେଲେ। ତ ଏନ୍ତେ ଏନ୍ତି ଫିଲ୍ମ ମାନେ ବନିଥିଲା। ତ ଆପଣମାନେ ବୁଝିପାରୁଥିବେ ଯେ ମନୋଜ ମିଶ୍ର ଯେତେବେଲେ ଓଡ଼ିଆ ଫିଲ୍ମ ଇଣ୍ଡଷ୍ଟ୍ରି ଲାଗି କହୁଥିଲେ, କେହି ନାଇଁ ମାନଲେ ଆର୍ ମନୋଜ ମିଶ୍ରକେ ବିରୋଧ କଲେ ଆଉ ମନୋଜ ମିଶ୍ରକେ ଏଖନା କରିଦେଲେ। ତ ମନୋଜ ମିଶ୍ରକେ ଯେତେବେଲେ କହି ପକାଲେ, ମନୋଜ ମିଶ୍ର ସେ ତାକର୍ ସ୍ୱୀକାର ନାଇଁ କଲେ ଭାଇ। ସେ ଯେନେ ଭଲ୍ କାମ କରିଛେ, ସେ କାଏଁ ଯେ ସ୍ୱୀକାର କରବା ଭାଇ? କାଏଁ ଯେ ସେ କରବା କି ମୁଇଁ ଭୁଲ୍ କରିଛେଁ, ଭୁଲ୍ କରିଛେଁ କହେବା ଆର୍ ସେଥିରେ ଯିବା? ତ ସେ ଭୁଲ୍ କରିଛନ୍ କି ଖରାପ୍ କରିଛନ୍, ସେଟା ତ ତାକର୍ ଭିତରେ ରହେଲା। ହେଲେ ମନୋଜ ମିଶ୍ରକେ ଯେନ୍ ଭଲି କହେଲେ, ଯେନ୍ ଧୋକା ଦେଲେ ବା ଯେନ୍ତା ହିସାବେ କହେଲେ, ସେ କଥାଟା ମନୋଜ ମିଶ୍ର ଆସିକରି ଯେତେବେଲେ ପଶ୍ଚିମ ଓଡ଼ିଶାରେ ରହେଲେ, ତ ଜାନିପାରଲେ ଯେ ଇମାନେ ମତେ ଏନ୍ତି କହୁଛନ୍, ଏନ୍ତି କହୁଛନ୍। ତ ଗୁଟେ କାମକେ ବାର ବାର ଭୁଲ୍ କରୁଛ ବେଲେ ତମେ ଗୁଟେ ଭକୁଆ ହେ। ସେ କାମକେ ଯେନ୍ଟା କି ବାର ବାର ଭୁଲ୍ କରୁଛ ଆର୍ ସେଥିରେ ଆର୍ ଯାଉଛ ବେଲେ ବି ଆର୍ ଭକୁଆ ହେ, ଆର୍ ବାର ବାର କରୁଛ ଆର୍ ଯାଉଛ ବେଲେ ବି ଆର୍ ଭକୁଆ ହେ। ଯଦି ସେ କାମକେ କରୁଛ ଆର୍ ଯଦି ଭୁଲ୍ କରୁଛ ଆର୍ ସୁଧରେ ନଉଛ ବେଲେ ସେଟା ହଉଛେ ତମେ ଭଲ୍ ଲୋକ୍ ବା ଭଲ୍ କାମ କରୁଛ। ତ ସେନ୍ତି ମନୋଜ ମିଶ୍ର ବି କଲେ। ତ ଲାଷ୍ଟରେ କହେଲେ ଯେ "ठुकरा के मेरे प्यार मेरे इंतकाम में देखेगी" ବେଲେ ଆଉ ମନୋଜ ମିଶ୍ର ଯେନ୍ଟା କି ସେ କାମକେ ଛାଡ଼ିଦେଲେ ଆଉ ଜୟ କୋଶଲର ନାରା ଦେଇକରି ଇହାଦେ କୋଶଲ ଲାଗି ଲଢ଼ୁଛନ୍। ତ ଆପଣମାନେ ଜାଣିଥିବେ, କିଛି ନା କିଛି ଲୋକ୍ ଯେନ୍ଟା କି ଧୋକା ଖାଇ କରିକିନା IAS ଫାଇଏଏସ୍ ଅଫିସର ବନି ଯାଉଛେ। ମନୋଜ ମିଶ୍ରକେ ବି ଧୋକା ଦେଲେ। ତ ମନୋଜ ମିଶ୍ର ବି ଯେନ୍ଟା କି ଧୋକା ଖାଇ କରି ଓଡ଼ିଆ ଫିଲ୍ମ ଇଣ୍ଡଷ୍ଟ୍ରିନୁ ନେତା ମନ୍ତ୍ରୀ ବନବାକେ ଯାଇ ଆସୁଛନ୍। ନେତା ମନ୍ତ୍ରୀ ବନିକରି ଆମର ପଶ୍ଚିମ ଓଡ଼ିଶାରେ ଯେନ୍ଟା କି ଡେଭଲପ୍ କଥା କହୁଛନ୍, ତ ସେଟା କରବେ କି ନାଇଁ ଆଗାମୀ ଦିନରେ ଜଣା ପଡ଼ବା। ତ ଭାଇ, କିଛି ନା କିଛି ଗୁଟେ ହେଲେ, ଯେନ୍ଟା କି କିଛି ଗୁଟେ ତମେ ହରେଇ କରି କିଛି ଗୁଟେ ପାଏବ, ଯେନ୍ତା କି ସେନ୍ତି ଭଲିଆ ସ୍ଥିତିନେ ଅଛନ୍। ତ ଆପଣମାନେ ବୁଝିପାରୁଥିବେ, ତାର୍ ମାନେ ନାଇଁ ଯେ ମନୋଜ ମିଶ୍ର ଆଉ ଫିଲ୍ମ ନାଇଁ କରନ୍, ଆଗାମୀ ଦିନରେ ଓଡ଼ିଆ ଫିଲ୍ମ ତ ନାଇଁ କରନ୍, ନାଇଁ କରନ୍, ଓଡ଼ିଆ ଫିଲ୍ମର କଥା ଛାଡ଼। ତ ସମ୍ବଲପୁରୀରେ ଫିଲ୍ମ ବନାବେ, ହିନ୍ଦୀରେ ବନାବେ, ତେଲୁଗୁରେ ମିଲଲେ ତେଲୁଗୁରେ ବନାବେ। କାଏଁ ଯେ କି ସେ ଗୁଟେ ଭଲ୍ ଆକ୍ଟର ହେ, ଆଉ ଫିଲ୍ମ ଇଣ୍ଡଷ୍ଟ୍ରିରୁ ପାଠ ପଢ଼ି କରି ଆସିଛନ୍ ଭାଇ, ଏନ୍ତି ନାଇଁ ହେଇଯିବାର୍। ତ ଫିଲ୍ମ ବି ବନାବେ। ଆଉ କାଏଁଥିର୍ ଲାଗି ଲାଷ୍ଟରେ ଆସଲେ ଆଉ ଇ କୋଶଲ ଷ୍ଟେଟ୍ର ନାରା ଦଉଛନ୍, ତ ଆପଣମାନେ ବୁଝିପାରୁଥିବେ ଯେ ଧୋକା ଖାଇଲା ପରେ କିଛି ନା କିଛି ଲୋକ୍ ସୁଧରି ଯାଏସନ୍, କିଛି ନା କିଛି ଲୋକ୍ ଯେନ୍ଟା କି ଫେର୍ ଥରେ ସେଥିରେ ଲୁଟପୁଟୁ ଥିସନ୍। ମନୋଜ ମିଶ୍ର ନାଇଁ ଲୁଟପୁଟବାର, ଧୋକା ଖାଇଲା ପରେ ଆସିକରି ଗୁଟେ ରିଷ୍ଟାର୍ଟ କରିଛନ୍, ରିଷ୍ଟାର୍ଟ, ରିଷ୍ଟାର୍ଟ, ରିଷ୍ଟାର୍ଟ କରିଛନ୍ ଭାଇ। ବାର ବାର କରବେ। ଆଗାମୀ ଦିନରେ ସେ କଂଗ୍ରେସ ଛାଡ଼ି କରି ମା ମାଟି କୋଶଲ ପାର୍ଟିରେ ମିଶି ପାରନ୍, ସେଟା ବି ତାଙ୍କର ଉପରେ ରହେଲା, ଯଦି ଫଣ୍ଡଟା ମିଲଲା ବେଲେ। କାଏଁ ଯେ କି ଭାଇ, ଆକ୍ଚୁଆଲି କଥା ବେଲେ କୋଶଲ ଲାଗି ତ ଆସିଛନ୍, କୋଶଲରେ ଫିଲ୍ମ ଇଣ୍ଡଷ୍ଟ୍ରି ବନବା, ପଶ୍ଚିମ ଓଡ଼ିଶାରେ ଫିଲ୍ମ ଇଣ୍ଡଷ୍ଟ୍ରି ବନବ ବୋଲି କହୁଛନ୍। ତ ସେଟା ଯଦି ହେଲା ବେଲେ ଆମର ପଶ୍ଚିମ ଓଡ଼ିଶାରେ ଯେତେ କଳାକାର ଅଛନ୍ ନା, ଆଉ କେନ୍ସି ଜାଗାରେ ନାଇଁ ନା ଏତେ କଳାକାର। ପଶ୍ଚିମ ଓଡ଼ିଶାର ସବୁ ଭାଇ, ଅଭିଜିତ ମଜୁମଦାର ହଉ, ତାର୍ ପରେ କାଣା କୁହାଯାଏସି, ମଣ୍ଟୁ ଛୁରିଆ ହଉ, କି ଆଉ ଜଣେ ଅଛନ୍, ସେ ତାଙ୍କର ଗୁଟେ ସିଙ୍ଗର ଗୁଟେ ଅଛନ୍, ଯେନ୍ କି ସ୍ୟାଡ୍ ଗାନା ମାନେ କହେସନ୍, ତାଙ୍କର ଗୁଟେ ରୁକୁର, ତାଙ୍କର ମାମୁଁ ନା ଭଞ୍ଜା ରୁକୁ ସୁନାର, ପାସରି ଯାଇଛେଁ ତାଙ୍କର ନାଁ। ତ ତାଙ୍କର ଗାନା ତ ସେ କାଣା କହିଥିଲେ, ହଁ, ଛାଡ଼, ଯିଏ ବି ହେଇଥାଉ, ପାସରି ଗଲି ତାଙ୍କର ନାଁ। ତ ସେମାନେ ବି ପଶ୍ଚିମ ଓଡ଼ିଶାରେ ଆଉ ବହୁତ କଳାକାର ଅଛନ୍, ଯେନ୍ମାନକେ କି ଆଏଜ୍ ପତେ ଭଲ୍ ଜାଗା ବା ଭଲ୍ ଫିଲ୍ମ ଇଣ୍ଡଷ୍ଟ୍ରିରେ କାମ୍ ନାଇଁ ମିଲବାର୍। ଡାଇରେକ୍ଟର ମାନକେ ନେଇକରି ନଚେଇ ଦେଇଛନ୍ ଭାଇ, ଗାନା ଡାଇରେକ୍ଟର ମାନକେ, ଛୋଟିଆ ଛୋଟିଆ ଫିଲ୍ମ ଡାଇରେକ୍ଟର ମାନକେ, ଯେନ୍ତା କି ହେଲା ପାଣିନି ପ୍ରାଜ୍ଞ, ଯୋଗେଶ ଜୋଜୋକେ ନଚେଇ ଦେଇଛନ୍। ଇମାନେ ଯେନ୍ଟା କି କାମ୍ କରବାର୍ କଥା ତାଙ୍କର୍ ସାଙ୍ଗେ ମିଶିକରି, ହେଲେ ତାଙ୍କେ ନଚେଇ ଦେଇଛନ୍। ହେନ୍ତି ଲୋକମାନେ କାଣା କହେବ? ଆଉ ସେମାନେ ବି ଚୁପଚାପ ଅଛନ୍। ଆମେ ୟୁନିଟି ଯେନ୍ଟା କି ଗୁଟେ ଓଡ଼ିଶାରେ ଥିମୁ, ଓଡ଼ିଶାରେ ଥିମୁ ବୋଲିକରି। ତ ଏନ୍ତି ଭକୁଆ ବନେଇଛନ୍, ଆପଣମାନେ ବୁଝିପାରୁଥିବେ। ତ ଇଥିର୍ ଲାଗି ମନୋଜ ମିଶ୍ର ଧୋକା ଖାଇଲା ପରେ ଯେନ୍ଟା କି ଇ କାମଟା ଆସିଥିଲେ, ତ ସବକର୍ ନା କିଛି ନା କିଛି ଗୁଟେ ଧୋକା ଖାଇଲା ପରେ କିଛି ନା କିଛି ଗୁଟେ କରସନ୍ ଭାଇ। ତ ସେମାନେ ଧୋକା ଦେଲେ ବୋଲିକରି ଇ କାମକେ ଷ୍ଟାର୍ଟ କରିଥିଲେ, ନାଇଁ ହେଲେ ସେ ଓଡ଼ିଆରେ ଏକା ରହିଥିତେ ଆଉ ଫିଲ୍ମ ବନେଇ କରି ଓଡ଼ିଆରେ ମାଲାମାଲ, ଆପଣମାନେ ବୁଝିପାରୁଥିବେ, ମାଲାମାଲ ହେଇଥିତେ ନା ନାଇଁ ହେଇଥିତେ ମୁଇଁ ନାଇଁ ଜାନବାର୍, ହେଲେ ସେ ନେଟଫ୍ଲିକ୍ସରେ ଆନବାର୍ କଥା କହୁଥିଲେ, ଅଲଗା ଅଲଗା ପ୍ଲାଟଫର୍ମ ମାନଙ୍କରେ ଆନବାର୍ କଥା କହୁଥିଲେ, OTT platform ମାନତି। ତ ଇଟା ହିଁ ସତ୍ କଥା ହେ, ଆପଣମାନେ ବୁଝିପାରୁଥିବେ। ତ ଯଦି ଆପଣମାନକେ ଇ ଭିଡ଼ିଓଟା ଭଲ୍ ଲାଗିଛେ ବେଲେ ଭିଡ଼ିଓକେ ସେୟାର କରୁନ୍, ଯାର୍ ଦ୍ୱାରା କି ମନୋଜ ମିଶ୍ର ବି ଜାନିପାରବେ, ଦେଖିପାରବେ, ଆଉ ଲୋକମାନେ ବି ଜାନିପାରବେ। ଆଉ ହାତ ଯୋଡ଼ି କରି ସବକେ ମୁଇଁ ଅନୁରୋଧ କରୁଛେଁ ଯେ ପହେଲା ମା ମାଟି କୋଶଲ ପାର୍ଟି, ତାର୍ ପରେ ଯିଏ କୋଶଲ ଲାଗି ଲଢ଼ବା ସେ, ନାଇଁ ହେଲେ ଏବେ ନାଇଁ ତ କେଭେ ନାଇଁ। ତ ଜୁହାର, ଜୟ ମା ସମଲେଇ, ଜୟ କୋଶଲ।